ଦେଖ, ଆଜ୍ ମୁଇଁ ଗୁଟେ ଭଲ୍ ଦିନ୍, ଯେନ୍ଟା କି ଆମର୍ ଅଯୋଧ୍ୟାରେ ଆଜି ରାମ ମହାପ୍ରଭୁଙ୍କର ଆଜି ଜନ୍ମ ମହୋତ୍ସବ ଉପଲକ୍ଷେ ଆଜ୍ ମୁଇଁ ଗୁଟେ ଗଛଟି ଲଗଉଛେଁ, ଯେନ୍ଟା କି ସମସ୍ତଙ୍କ ପାଇଁ ଗୁଟେ ଏକ୍ଜାମ୍ପଲ୍ ହେବା। ଦେଖ, ଇଟା କେନ୍ତା ଲଗାସନ୍ ଆମେ। ଗୁଟେ ଗମଲାରେ ପହିଲା ତ କଣା କରିଦେମା, ଦୁଇ ସାଇଡ୍ କଣା କରିଦେମା, ଆଉ ତାପରେ ଇ ଯେନ୍ ଖପୁରି, ଫଟାଫଟି ଖପୁରି ଲଗେଇଦେଲେ, ତାର୍ ତଲେ ଦେମା ବେଲେ ଆମେ ଇଟା ଯେନ୍ ପାଏନ୍ ଯିବାରଟା ଜଲ୍ଦି ଇଟା ଯାଇପାରବା। ପାଏନ୍ ଯଦି ଅଟକିଲା ବେଲେ ଇଏ ଗଛଟା ସଢ଼ିକରି ଖରାପ୍ ହେଇଯିବା। ସେଥିର୍ଲାଗି ପହିଲା ଗୁଟେ ତଲେ ଗୁଟେ ଖପୁରି ଦେଇଦେମା, ଟିକେ ହୋଲ୍ କରି ଦେଇଥ, ନହେଲେ ଭିଡିଓଟା ଲମ୍ବା ହେଇଯିବା। ତାପରେ ଦେଖ, ଏ ପତର୍ ଯେନ୍ କୁହା ପତର୍ ଅଛେ, କିଛି ବି ନି, କୁହା ପତର୍ ମାନେ ତଲେ ଦେଇଦେଲେ ଇଟା ଯେନ୍ ପୁରା ଖତ୍ ହେଇଯିବା, ଆଉ ଇତାର୍ ନ୍ୟୁଟ୍ରିସନ୍ ପାଇ ପାରବା। ଖତ୍, ମାଏଟ୍ ବାଏଲ୍ ମିଶେଇକରି ଯାହା ପାରବେ, ଏନ୍ତା ତଲେ ଦେଇଦେଲେ ସେ ତାର୍ କୁହିକିରି ସେ ଖତ୍ଟା ନେବା ଆଉ ଗମଲାକେ ହାଲକା ବି ରଖବା। ବହୁତ ଲୋକ୍ କହେସନ୍ କି କେନ୍ତା କରି ଲଗାମୁ ଗମଲାଟା? କିଛି ବି ନାଇଁ, ସେ ତମର୍ କଣାଟା ଯଦି ଗମଲାର କଣାଟା ତଲେ ଭଲସେ ଯଦି ରହିପାରବା, ଡ୍ରେନେଜ୍ ହୋଲ୍ ସିଷ୍ଟମଟା, ଆଉ ସେ ଭଲସେ ଗ୍ରୋଥ୍ କରବା, ନି ହେଲେ ପାଏନ୍ ଯଦି ରହେଲା ବେଲେ ସେ ଗଛଟା ମରିଯିବା। ଇହାତି ଆଉ ସବୁବେଲେ ଲଗାଲା ବେଲେ ନଲିନା ପାମ୍ ଇଥିରେ ବେଶୀ କରି ପାଏନ୍ ଡ୍ରେନେଜ୍ ସିଷ୍ଟମ୍ ବେଶୀ ବି ଦରକାର୍ ଆଉ ପାଣି ଇଏ ରହିକି ଥିସି। ଇଟା ସେଥିର୍ ଲାଗି ଇହାକେ ଟିକେ ଉପରେ ଟିକେ ଲଗାମା, ସୁନ୍ଦର୍ ବି ଲାଗ୍ବା। ଆଉ ଦେଖ। ଦେଖ, କେନ୍ତା ପଲିଥିନ୍ରେ ଲାଗିଥିଲା ଯେ କେନ୍ତା ଇଟା ରୁଟ୍ ବାଉଣ୍ଡ ହେଇଯାଇଛେ। ଇହାଦେ ଇଟା କିଛି ବି ଇଟା ମାଏଟ୍କେ ହଲାବାର୍ ନିନ, ଜଷ୍ଟ ଟିକେ ଟିକେ ଉପରେ ତାକେ ଉଠେଇ ଦେଇକିରି, ଟିକେ ଜଷ୍ଟ ଉଠେଇ ଦେଇକିରି ଲଗେଇଦେବାର୍ ଅଛି, ଆଉ କିଛି ବି ନାଇଁ। ଦେଖ, ବହୁତ ଖୁସି ଲାଗଲା କି ତାର ଗୁଟେ ଡାହିଟେ ଆସିଛେ, ଯେନ୍ଟା କି ବହୁତ କମ୍ ହି ଆସି ନଲିନା ପାମ୍ରେ। ସେଥିର୍ଲାଗି ମୁଇଁ ତମକୁ ମାନକୁ ଦେଖେଇକିରି ସେୟାର କରୁଛେଁ। ଇଏ ଦେଖ, ତାର ଗୁଟେ ଆଇଛେ। ତାକେ ଏତ୍କିରି ଉଚ୍ଚାରେ ଲଗାବାର୍କେ ପଡ଼୍ସି, ଆଉ ଉଚ୍ଚାରେ ଲଗାଲେ ହିଁ ସେ ଭଲ୍ ଲାଗ୍ସି। ମାଟି ଖତ୍ ଟିକେ ଦେଇଦେମା, ଆଉ ଉଚ୍ଚାରେ ଲଗେଇଦେମା ତାକେ। ଦେଖ, ଲଗେଇଦେନି, ବଢ଼ିଆ ସେ ଲଗେଇଦେନି, ହେଇଗଲା ସାଙ୍ଗମାନେ। ଆଉ ଲାଷ୍ଟକେ କହେମି, ଜୟ ଶ୍ରୀ ରାମ।